ଟିପ୍ସ ନମ୍ବର 1 ଫ୍ରେଣ୍ଡ ମାନେ, ଇଟା କିନି ଆମର୍ ମେକଅପ୍ ସାମାନକେ ନେଇକରି ଅଛେ। ଆମେ କିନି ଫ୍ରେଣ୍ଡ ମାନେ କେନ୍କେ ଟ୍ରାଭେଲ୍ ଯାଏସୁଁ କି ଆମେ ମ୍ୟାରେଜ୍ ପାର୍ଟି ନିକେ ଯିସୁଁ ବେଲେ 2 ଦିନ କି 3 ଦିନ ରହେବାର୍ ଥିସି ବେଲେ କିନି ଫ୍ରେଣ୍ଡ ମାନେ, ଆମେ କେନ୍ତା ମେକଅପ୍ ସାମାନ ନେମା। ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ କେନ୍ତା ନଉଛେଁ। ଏଇଟା ଦେଖୁନ୍ ଫ୍ରେଣ୍ଡ ମାନେ, ଯେତ୍କି କିନି ଆମର୍ ମେକଅପ୍ ସାମାନ କିନି ସବୁ ମାନେ ଛୁଟିଆ ଛୁଟିଆଟା ମାନ ସବୁ ରଖୁଛେଁ। ଆଉ ଫ୍ରେଣ୍ଡ ମାନେ, ଆମେ କେନ୍କେ 2-3 ଦିନ ଲାଗି ଯିମା ବେଲେ ତ ବଡ଼୍ ବଡ଼୍ଟା ନେମା, ହେଲେ ଆମର୍ ସାମାନଟା ଟିକେ ଜାଦା ହେଇଯାଏସି ବେଲେ କିନି ଫ୍ରେଣ୍ଡ ମାନେ, ଏନ୍ତା ଦେଖୁନ୍, ତେଲ୍ ଭି ନେଲେ କିନି ଏନ୍ତା ଛୁଟିଆ ଡବା ଗୁଟେ ଥି ନେଇଯିମା। ଦେଖୁନ୍, ଆମେ କିନି ଏଲୋଭେରା ଜେଲ୍ ଭି ଏତେ ବଡ଼୍ଟା ନେମା ହେଲେ ଭି ଆମର୍ ଭେଣ୍ଟିରେ ମାନେ ବେଶୀ ହେଇଯାଏସି ବେଲେ କିନି ଆମେ ଏନ୍ତା ଛୁଟିଆ ଡବା ମାନେ ନେଇଯିମା। ଆଉ ଏଥି କିନି ଫ୍ରେଣ୍ଡ ମାନେ, ଦେଖୁନ୍, ମୁଇଁ ଏଲୋଭେରା ଜେଲ୍ ଭି ଏନ୍ତା ଛୋଟ୍ ଡବାରେ ନେଇଗଲି। ଆଉ ଦେଖୁନ୍, ଛୋଟ୍ ଡବାରେ ବିନ୍ଦି ଟିକଲି ମାନ ଭି ରଖିଦେଇଛେଁ। ଏଟା ଦେଖୁନ୍, ଭିସଲିନ୍ ଭି ବଡ଼୍ଟା ନି ନେଇକରି ଛୋଟ୍ଟା, ମୋର୍ ନେ କିନି ଛୋଟ୍ ଡବା ଥିଲା। ଆଉ ଏଟା କିନି ପଣ୍ଡ୍ସ ପାଉଡର, ପଣ୍ଡ୍ସ ପାଉଡର ଭି ମାନେ ଏନ୍ତା ଛୁଟିଆ ଡବା ଗୁଟେ ଥି ନେଇଯିବେ। ଆପଣଙ୍କର ପାଖେ କିନି ଯେନ୍ ଯେନ୍ଟା ଭି କିନି ମାନେ ଛୋଟ୍ ଡବା ମାନ ଥିବା, ତାହାକେ କ୍ଲିନ୍ କରିକି ରଖିଥିବେ। ଆଉ ଏନ୍ତା ଟ୍ରାଭେଲ୍ କି ପାର୍ଟି ଫାର୍ଟି ଯିବେ ହେଲେ କିନି ଏନ୍ତା ନେଇକରି ଯିବେ। ଏନ୍ତା ଆମେ କିନି ଫ୍ରେଣ୍ଡ ମାନେ, ଦେଖୁନ୍, ଛୁଟିଆ ପାନିଆ। ଆଉ ଆମେ ଟ୍ରାଭେଲ୍ ଯିମା ବେଲେ କିନି ଏନ୍ତା ଫେଭିକ୍ୱିକ୍ ଗୁଟେ ଭି ନେଇଥିମା, ଆମକୁ କେତେବେଲେ ଦରକାର ପଡ଼ିଯାଏସି। ଦେଖୁନ୍ ଫ୍ରେଣ୍ଡ ମାନେ, ଏଇଟା କିନି ସବୁ ଏନ୍ତା ପ୍ୟାକିଂ କରି ଦଉଛେଁ। ଏନ୍ତା ପର୍ସ ମାନ ଛୁଟିଆ ଛୁଟିଆଟା ଥିସି କିନି ଫ୍ରେଣ୍ଡ ମାନେ, ବେଲେ ଏନ୍ତା ପର୍ସରେ କିନି ଏନ୍ତା ପ୍ୟାକିଂ କରିଦେଲେ କିନି ମାନେ ଆମର୍ ଭେଣ୍ଟିରେ ଧରବାର୍ ସୁବିଧା ହେସି। ମାନେ ଆମେ ଭେଣ୍ଟି ଥି ଯଦି ସବୁ ରଖିଥିମା ହେଲେ କିନି ଖୁଜୁଥିମା। ଦେଖୁନ୍, ମୁଇଁ ଏଟା କ୍ଲୋଜର୍ ମାନକେ ଭି କିନି ଏନ୍ତା ରଖି ଦଉଛେଁ, ମାନେ ପାଏବାର୍ ଲାଗି ଇଜି ହେବା। ତାରପରେ ସେଫ୍ଟି ପେନ୍ କେନ୍ତା ରଖୁଛେଁ ଦେଖୁନ୍। ଏନ୍ତା ରଖବାର୍ ଦ୍ୱାରା କିନି ଫ୍ରେଣ୍ଡ ମାନେ, ବହୁତ ଇଜି ହେସି ଆମକୁ, କେନ୍କେ ଯାଇଥିମା ହେଲେ ବାହାର୍ କରବାର୍ ଲାଗି ଆଉ ଧରବାର୍ ଲାଗି ବି। I Hope ଇ ଟିପ୍ସଟା ଭଲ୍ ଲାଗିଥିବା ଆପଣମାନଙ୍କୁ। ଟିପ୍ସ ନମ୍ବର 2 ଫ୍ରେଣ୍ଡ ମାନେ, ଏଟା କିନି ମାଚିସ୍କେ ନେଇକରି ଅଛେ। ଆମେ କିଚେନ୍ ରୁମ୍ରେ ମାଚିସ୍ ମାନ ବ୍ୟବହାର୍ କରସୁଁ କିନି ଫ୍ରେଣ୍ଡ ମାନେ, ବେଲେ ଜଲେନି। ହେଲେ ଇଟାକେ ଆମେ କାଣା କର୍ମା ଫ୍ରେଣ୍ଡ ମାନେ, ଗୁଟେ ଚୁଡ଼ି ବକ୍ସଟେ ନେଇଯିବେ। ଆଉ ଚୁଡ଼ି ବକ୍ସ ନି ହେଲେ ଭି ଅଲଗା କିଛି ଏନ୍ତା ପ୍ଲାଷ୍ଟିକ୍ର ବକ୍ସ ଅଛେ ହେଲେ କିନି ନେଇଯିବେ ଏନ୍ତା। ଆଉ ମାଚିସ୍ ମାନଙ୍କୁ ଏନ୍ତା ରଖିଦେମା। ଆଉ ଏନ୍ତା ରଖିଦେବାର୍ ଦ୍ୱାରା କାଣା ହେସି ଫ୍ରେଣ୍ଡ ମାନେ, ଆମେ ଯେତେବେଲେ କିନି ଗ୍ୟାସ୍ର ଲାଇଟର୍ ସରି ଯାଇଥିସି ବେଲେ ଆମେ ମାଚିସ୍ର ବ୍ୟବହାର୍ କରସୁଁ, ବାହାରେ ଥିସି ବେଲେ ଜଲେନି ଫ୍ରେଣ୍ଡ ମାନେ। ଏନ୍ତା କିନି ଆମେ କିଚେନ୍ ରୁମ୍ରେ ଅର୍ଗାନାଇଜ୍ କରି ରଖମା ହେଲେ ଆମର୍ ମାଚିସ୍ ସେଫ୍ଟିରେ ରହେବା, ଇଜିରେ ପାଇପାରମା ଆଉ ଭଲସେ ଜଲି ପାରବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଫ୍ରେଣ୍ଡ ମାନେ। ଭଲ୍ ଲାଗିଥିଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଲାଇକ୍ଟେ କରିଦେବେ। ଟିପ୍ସ ନମ୍ବର 3 ଫ୍ରେଣ୍ଡ ମାନେ, ଏଟା କିନି ଆମର୍ ଘି ଡବାକେ ନେଇକରି ଅଛେ। ଆମେ କିନି ପୂଜା କଲେ ଘି ଡବା ମାନ ଘିନି ଆନସୁଁ, ଘି ସରିଗଲେ କିନି ଫ୍ରେଣ୍ଡ ମାନେ ଆମେ ଘି ଡବାକେ ଫିକି ଦେସୁଁ। ନି ଫିକି କରି କିନି ଫ୍ରେଣ୍ଡ ମାନେ ଏନ୍ତା ୟୁଜ୍ କରବେ। ଦେଖୁନ୍, ମୁଇଁ କେନ୍ତା ୟୁଜ୍ କରବି। ଏଟା କିନି ଗୁଟେ RCQର ଢକ୍କନଟେ ନେଇଯାଇଛେଁ। ଆଉ ଏଟା କିନି ଏନ୍ତା ଚିହ୍ନା ମାନ ଦେଇଦେବି। ଏନ୍ତା ଆମେ କିନି ଫ୍ରେଣ୍ଡ ମାନେ ଟିକେ ଟିକେ ମେହନତ କର୍ମା ହେଲେ କିନି ଆମର୍ ଘରର୍ କିନି ପଏସା ସେଭିଂ କରି ପାର୍ମା। ଦେଖୁନ୍ ଟା ଫ୍ରେଣ୍ଡ ମାନେ, ଏନ୍ତା କିନି ସବୁଆଡ଼େ ମୁଇଁ ଏନ୍ତା ଚିହ୍ନା ମାନ ଦେଇଦେବି। ଆଉ ଇଟା ଚିହ୍ନା ମାନ ଦେଇ ସାରଲା ପରେ କିନି ଫ୍ରେଣ୍ଡ ମାନେ, ଇଟାକେ କିନି ଆମେ କଟ୍ କରିଦେମା। ଆଉ କଟ୍ କରି ସାରଲା ପରେ ଦେଖୁନ୍ ଫ୍ରେଣ୍ଡ ମାନେ, କେନ୍ତା ଦିଶୁଛେ। ଇଟାକେ କିନି ଟିକେ ଆମେ ସୁନ୍ଦର ଦିଶବାର୍ ଲାଗି କିନି ଦେଖୁନ୍, ଏନ୍ତା ମୁଇଁ କଲର୍ ନେଇଯାଇଛେଁ, ଏନ୍ତା ରେଡ୍ କଲର୍ ନେଇଯାଇଛେଁ। ଆପଣଙ୍କର ପାଖେ କିନି ଯେନ୍ କଲର୍ ଥିବା ହେଲେ ନେବେ। ଆଉ କିନି ଫ୍ରେଣ୍ଡ ମାନେ, ଏନ୍ତା କଲର୍ ନି କଲେ ଭି ମାନେ ଏନ୍ତା ବହୁତ ହି ସୁନ୍ଦର ଦିଶସି। ଦେଖୁନ୍, ମୁଇଁ ଏନ୍ତା ଟିକେ ଡେକୋରେଟ୍ କରିଦେଇଛେଁ। ଆଉ ଏଇଟା କିନି ଫ୍ରେଣ୍ଡ ମାନେ, ଡେକୋରେଟ୍ କରି ସାରଲା ପରେ କିନି ଆମେ ଏଇଟାକେ କିନି କିଚେନ୍ ରୁମ୍‌ରେ ୟୁଜ୍ କର୍ମା। ଆଉ ଆମର୍ ମାନେ ଯେତ୍କି କିନି ଡ୍ରଇଂ କରବାର୍ ସାମାନ ଯେତ୍କି ଅଛେ କିନି, ଆର୍ଟ ସାମାନ ସବୁ କିନି ଏଥିକା ରଖିଦେମା। ଇଟା କିନି ଫ୍ରେଣ୍ଡ ମାନେ, ସବୁଥିରେ ୟୁଜଫୁଲ୍ ହେସି। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଦିଶୁଛେ। ଆମେ ଏନ୍ତା ଅର୍ଗାନାଇଜ୍ ଘିନ୍ମା ହେଲେ ଏତ୍କି ସୁନ୍ଦର ନି ଦିଶେ ଫ୍ରେଣ୍ଡ ମାନେ। ଆପଣମାନଙ୍କୁ କେନ୍ତା ଲାଗୁଛେ ଯେ କମେଣ୍ଟ ସେକ୍ସନରେ ବତାବେ। ଆଉ ଇଥି କିନି ଫ୍ରେଣ୍ଡ ମାନେ, ଆମେ ମେକଅପ୍ ସାମାନ ବି ରଖିପାର୍ମା। ମେକଅପ୍ ସାମାନ ରଖିଥିମା ହେଲେ ବି ବହୁତ ହି ସୁନ୍ଦର ଦିଶବା। ଦେଖୁନ୍ ଫ୍ରେଣ୍ଡ ମାନେ, ଏଇଟା କିନି ଆମେ କିଚେନ୍ ରୁମ୍‌ରେ ବି କେତେ ବଢ଼ିଆ ମାନେ କିଚେନ୍‌ର ସାମାନ କିନି ଷ୍ଟୋର୍ କରି ରଖିଛେଁ। କେତେ ବଢ଼ିଆ ଅର୍ଗାନାଇଜ୍ ବନିଗଲା ଫ୍ରେଣ୍ଡ ମାନେ। ଆମେ ଇ ଅର୍ଗାନାଇଜ୍‌ରେ ପେନ୍ ମାନ ବି ରଖମା ବେଲେ ବି କିନି ବହୁତ ବଢ଼ିଆ ରହେବା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା ଫ୍ରେଣ୍ଡ ମାନେ, ଆଉ କିନି ଇ ଟିପ୍ସଟା ଆପଣମାନଙ୍କର କାମ୍ ଦେଇଥିବା। ଟିପ୍ସ ନମ୍ବର 4 ଫ୍ରେଣ୍ଡ ମାନେ, ଇଟା କିନି ଆମର୍ କାର୍ଡବୋର୍ଡକେ ନେଇକରି ଅଛେ। ଦେଖୁନ୍, ଇ କାର୍ଡବୋର୍ଡଟା କିନି ପୁରନାଟେ। ଇ କାର୍ଡବୋର୍ଡରେ ମୁଇଁ ରଖିଥିଲି ତେଲ୍ ବେଲେ କିନି ଫ୍ରେଣ୍ଡ ମାନେ, ତେଲ୍ ପଡ଼ି ଯାଇଛେ। ଆଉ ଦେଖୁନ୍, ଇଟା କିନି ଗୁଟେ ମୁଇଁ ଟି-ସାର୍ଟଟେ ନେଇଯାଇଛେଁ। ଟି-ସାର୍ଟ ପୁରନା ହେଇଗଲେ ଏନ୍ତା ୟୁଜ୍ କର୍ମା, ଆଉ ପୁରନା କାର୍ଡବୋର୍ଡ ବି ନି ଫିକ୍ମା ଫ୍ରେଣ୍ଡ ମାନେ। ଏନ୍ତା କିନି ଫ୍ରେଣ୍ଡ ମାନେ, ଆମେ ଟି-ସାର୍ଟକେ କିନି କାର୍ଡବୋର୍ଡରେ ଆମେ କଭର୍ କରିଦେମା। ଆଉ ଇଟା କିନି ଫ୍ରେଣ୍ଡ ମାନେ, ଆପଣମାନେ ଚାହେଁଲେ କିନି ଯେନ୍ ଟି-ସାର୍ଟର ବାହା ଥିସି କିନି, ସେଟା କାଟି କରି ବି ଏନ୍ତା ୟୁଜ୍ କରବେ। ମୁଇଁ କିନି ଫ୍ରେଣ୍ଡ ମାନେ, ନି କାଟି କରି ଏନ୍ତା ୟୁଜ୍ କରୁଛେଁ। ଆଉ ଦେଖୁନ୍, ଇଟା ଫ୍ରେଣ୍ଡ ମାନେ, ଏନ୍ତା ଦୁହି ସାଇଡ୍‌ରେ କିନି ଏନ୍ତା ଧରିଦେବେ। ଆଉ ଇଟା ସେମ୍ କଲର୍‌ର ସୂତା ନେଇଯାଇଛେଁ। ଏଛେନ୍କା ଇଟା କିନି ଆମେ ଫ୍ରେଣ୍ଡ ମାନେ ଇଟା ସିଲେଇ କରିଦେମା। ଆଉ ଇଟା ଆପଣମାନେ ଚାହେଁବେ ହେଲେ କିନି ଫ୍ରେଣ୍ଡ ମାନେ, ଗ୍ଲୁ ଗନ୍‌ରେ ବି ଚପକେଇ ପାରବେ। ମୁଇଁ ଏନ୍ତା ହାତ୍ ସିଲେଇ କରିଦଉଛେଁ, ଏନ୍ତା ହାତ୍ ସିଲେଇ କଲେ ବି ଷ୍ଟ୍ରଙ୍ଗ ରହେସି। ଆଉ କିନି ଫ୍ରେଣ୍ଡ ମାନେ, ଟି-ସାର୍ଟଟା ରବର ଭଲିଆ ଥିସି ବେଲେ କିନି ଏନ୍ତା ବଢ଼ିଆ ମାନେ କଭର୍ ବନି ଯାଏସି। ଦେଖୁନ୍, ଆମେ କିନି କଭର୍ ବନେଇ, ମାନେ ବିନା ସିଲେଇ କରି ଆମେ କଭର୍ ଗୁଟେ ବନେଇ ପକାଲା। ଆଉ ଏନ୍ତା କିନି ଫ୍ରେଣ୍ଡ ମାନେ ବନାବେ ଘରର୍ ଥିଲା ସାମାନରେ ହେଲେ କିନି ଫ୍ରେଣ୍ଡ ମାନେ, ଆମର୍ ପଏସା ବଚତ୍ ହେଇପାରବା। ଦେଖୁନ୍, ଇଟା କିନି ଫ୍ରେଣ୍ଡ ମାନେ, ଗୁଟେ ଅର୍ଗାନାଇଜଟେ ବନିଗଲା। ଆଉ ଦେଖୁନ୍, ଏଛେନ୍କା ଆମେ ଇଥି କିନି ପ୍ୟାକ୍ କରିଦେମା ସବୁ ପ୍ୟାଣ୍ଟ ସାର୍ଟ ମାନଙ୍କୁ। ଆଉ ପ୍ୟାଣ୍ଟ ସାର୍ଟ କିନି ଫ୍ରେଣ୍ଡ ମାନେ, ବହୁତ ହି ଇଥିକା ରହେସି। ଏନ୍ତା ଯଦି କିନି ଫ୍ରେଣ୍ଡ ମାନେ ପ୍ୟାଣ୍ଟ ସାର୍ଟ ରଖମା ହେଲେ ଆମେ ଇଜିରେ ପାଇପାରମା। ଏଟା କିନି ଫ୍ରେଣ୍ଡ ମାନେ, ଆଲମାରିରେ ରଖିଥିମା ହେଲେ ବି ଇଜିରେ ଆମେ ତାହାକେ ବାହାର କରିପାରମା, ରଖିପାରମା। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଅର୍ଗାନାଇଜଟେ ବନିଗଲା। ଏନ୍ତା ଅର୍ଗାନାଇଜ ମାନେ ତ ମାର୍କେଟରେ କିନି ବହୁତ ସାରା ମିଲୁଛେ ଫ୍ରେଣ୍ଡ ମାନେ, ଲେକିନ୍ ଆମେ ନିଜର୍ ହାଥେ ମାନେ ଲୋ ବଜେଟରେ ଆମେ ବନେଇ ପାରମା ହେଲେ କେତେ ବଢ଼ିଆ ଏ ଫ୍ରେଣ୍ଡ ମାନେ। କେହି ଜାଣି ନି ପାରନ୍ ଫ୍ରେଣ୍ଡ ମାନେ, ଇଟା କିଣଲା ଅର୍ଗାନାଇଜ କି ବନାଲା ଅର୍ଗାନାଇଜ କହିକରି। ଭିତରେ କା ଆମର୍ କାର୍ଡବୋର୍ଡ ରହିଯାଇଛେ ଆଉ ବାହାରେ ଦେଖୁନ୍ ଫ୍ରେଣ୍ଡ ମାନେ, ଟି-ସାର୍ଟରେ କେତେ ବଢ଼ିଆ କଭର୍ ବନିଗଲା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା।